ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି, କମେଣ୍ଟ କରି କରି ଜରୁର ସେ ଜଣାବେ। ତ ଆଜି କିନି ମତେ କିନି ସକାଲୁ ମନ୍ ଖରାପ ଲାଗୁଥିଲା, ବିଲକୁଲ ଭଲ୍ ନାଇଁ ଲାଗୁଥିଲା। ତ ଅଂଶୀ କିନି କହେଲା ଯେ ମୁଇଁ ଦୁଆର ଉଜାମି ବୋଲିକରି, ତ ମୁଇଁ ହଁ କନି ଦୁଆର ଉଜଉଛେ ବେଲକେ କିନି ମୁଇଁ ତାପରେ ବସ୍ ଖାଲି ଉଣ୍ଡିଛେଁ ବଲ ତ, ତାପରେ ଦେଖିନି ଯେ କିନି 7:30 ପାଖାପାଖି ହେଇଯାଇଥିଲା ନା ଟାଇମ୍। ଖରା ଦେଖିକି ତ ଜାନି ପାରୁଥିବେ 7:30 ଟାଇମ୍ ହେଇଯାଇଥିଲା ନା ବୋଲିକରି। ତାପରେ ଉଠଲି ଯେ ଦେଖିଲି, ବାହାରିନି ବେଲକେ ଦେଖିନି ଯେ କିନି ମତେ ଭଲ୍ ନାଇଁ ଲାଗବାର୍। ତାପରେ ଉଠନି ଯେତେବେଲେ ଦେଖିନି ଯେ ଦୁଆର ବନ୍ଧା ନାଇଁ ଥେ। ଅଂଶୀ ଗାର୍ କିନି ତାର୍ ମନ୍ ଯେନ୍ ଆଡ଼େ ଭଗବାନ ସିଆଡ଼େ, ଆର୍ ଯେନ୍ ଆଡ଼େ ମନ୍ ଗଲା ସିଆଡ଼େ ସେ ଖୁସ୍ ଖୁସ୍ ପଲେଇ ଯାଏସି। ତ ହେଥିର୍ ଲାଗି ଆରୁ ତାପରେ କିନି ମୁଇଁ ଦୁଆର ବନ୍ଧେଇ ଦେନି। ତାପରେ କିନି ବ୍ରସ୍ ଟିକେ ଘସି ପକାସି। ଆର୍ ମୁଇଁ ଯେନ୍ କଲଗେଟ୍‌ଟା କରସି କିନି, ସକାଲୁ ଦାଁତ ଟିକେ ଟିକେ ହାଲକା ହାଲକା ଯଦି ଦରଦ ହଉଥିବା ବେଲେ କିନି କଲଗେଟ୍‌ଟା ଘସି ଦେଲେ ଦାଁତ ଦରଦ ପୁରା କମି ଯାଏସି। ଆର୍ ମୋର୍ ଦାଁତ କିନି କେତେ ଦୁଖୁଥିଲା ଦେଖ, ହେଁ, ଏବେ ନା ଦୁଖବାର୍ ନା। ତ ତାପରେ ଗାଧି ପକାସି ମୁଇଁ, ବ୍ରସ୍ ଫ୍ରସ୍ ଘସିକି ତୁରନ୍ତ ହି ସକାଲୁ ସକାଲୁ ଗାଧି ଦେସି ବଲ ତ। କେତେ ଖରା ହଉଛେ, ଶୀତ୍ ଲାଗି ଗଲେ ଶୀତ୍ କରୁଛେ, ଖରା ତି ଖରା ଚେଉଁଛେ। ଇ ଫୁସ୍ ମାସ୍ ଗଲେ ନି କେଁ, ମାନେ ଫୁସ୍ ମାଘ୍ ଇଟା ପୁରା ଏନ୍ତା ହେଇଯାଏସି। କାଏଁ ଯାଇଥିଲ ବେଙ୍ଗଟି? କେନ୍ଟା ଆନିଦେଲେ ତମର ବାପା, କେନ୍ଟା ଆନିଦେଲେ? ମୁଇଁ କହିଦେଇଥିନି ସିଙ୍ଗଡ଼ା ଆନିଦେବ ବୋଲେ, ମତେ ନାଇଁ ଦି ବଲ। ହଁ, ବେଙ୍ଗଟି ଏଖଲା ଏଖଲା କହୁଛନ୍, ମୁଇଁ କହିଦେଇଥିନି ସିଙ୍ଗଡ଼ା ଆନିଦେବ, ହେଁ, ବାପା ବୋଲି କରି ଆରୁ। ତ ମତେ ନାଇଁ ଦି କରି ଖଉଛନ୍ ଦେଖ, ଏଖଲା ଏଖଲା। ବେଙ୍ଗଟି। ହଁ, ଆର୍ ମୁଇଁ କହିଥିନି ଯେ, ମୁଇଁ କହିଥିନି ବୋଲି ସିନା ନା, ନାଇଁ ହେଲେ ତ ନି ଆନିଦେଇଥିତେ ନେ। ଯାଏସିଁ ଜୁଏ ଟିକେ ଧରାମି ଆର୍ ରାନ୍ଧମି, ଖରା ତି ବସିକି ରାନ୍ଧମି ପଛେ ବୁଆ। ଆରୁ ଏନ୍ତି କଧରାଲେ ନି କାମ ଦିଏ। ନସିଲି ନସିଲି କ୍ୟୁଟ୍ ଦୁଇ ନੈନା, ସାରି ଦେଲା, ସାରି ଦେଲା ନୋ। ରନ୍ଧା ବଢ଼ା ଟିକେ କରି ପକାସିଁ, ଆର୍ ଇନ ଜୁଏକେ ଧରେଇ ଦେଇଥିଲି, ଆରୁ ତାପରେ ଆଏଜ୍ ଚାହାରେ ଖାଲି ଚାହା ବିସ୍କୁଟ୍ ମିକ୍ସଚର୍ ହେଇଥିଲା ସାୟଦ୍। ତ ଇନ ମୁଇଁ ରାତିରେ ଚନା ଟିକେ ଫୁଲେଇ ଦେଇଥିନି, ତ ଆଲୁ ଚନାକେ ଗଞ୍ଜରେ ମୁଇଁ ସିଝେଇ ଦେସି। ଟିକେ ଧୁଇ କରି ସିଝେଇ ଦେସି। ଆରୁ ତାପରେ ମୁଇଁ ତରକାରୀ ବନାମି ଆଏଜ୍ ବଲ ତ, ହେଥିର୍ ଲାଗି ଆଲୁ ଚନା ଟିକେ ବନେଇ ଟିକେ ସିଝେଇ ଦେସି। ମୁଇଁ ଗୁପଚୁପ୍ ବନାମି, ହେଥିର୍ ଲାଗି ଆଲୁ ଚନା ବନେଇ ଟିକେ ସିଝେଇ ଦେମି। ଆରୁ ହେନ୍ତା ବି ଆଲୁ କିନି ଯେନ୍ ଆନିଥିନି କିନି 3 ବଜାର ହେଲାନା ସାୟଦ୍, ଆରୁ ଖୁବ୍ ଦିନ୍ ହେଲେ ଫିର୍ କୁହିଯିବା, ତ ହେଥିର୍ ଲାଗି। ଆର୍ ସିଆଡ଼େ ଫିର୍ କୁକୁରା ଚିଆଁ ଦୁରା ଆମେ ରଖିଛୁଁ, ଦୁଇ ତିନ୍ ପଟ୍ ଚାଏର୍ ପଟ୍ ବାଗି। ତ ସେ କୁକୁରା ଚିଆଁ କିନି ଅଙ୍ଗନବାଡ଼ି ତି ମିଲଲା ବଲ ତ, ଆମର ଅଂଶିକାକେ ମିଲଲା, ତ ଛୁଆମାନଙ୍କର୍ ନାଁ ତି, ତ ହେଥିର୍ ଲାଗି ସେଟା ମାନକେ ରଖିଛୁଁ ବେଲକେ କିନି ମରି ମରି ତ ଯଉଛେ, ହେନ୍ତା ବି ଜିଇଁବାର୍ ନାଇଁ। ତ ସେମାନକେ ଦାନା ପାଏନ୍ ଟିକେ ଦେଲେ କାଣା କରୁଛନ୍, ସେ ବଡ଼୍ ବଡ଼୍ କୁକୁରା ମାନେ ଆସିକି ଡରେ ଡରେ କରି ଖାଇ ଦଉଛନ୍। ତ ହେଟା ମାନକେ କିନି ହାଏଟ୍ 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 କରି ମୁଇଁ ଖେଦୁଥିନି। ଆର୍ ସେ କୁକୁରା ଚିଆଁ ମାନକେ ଦାନା ଦେସୁଁ, ଆରୁ ସେମାନେ ବେଲେ ଟିକେ ଝୁରମୁରଉଛନ୍ ଆର୍ କାଣା କହେବ କହ। ତ ହେଥିର୍ ଲାଗି ଖରା ତି ଡାବି ଦେଇକରି ତାକେ ଖାଇବାକେ ଦେଲେ ସେ ବଡ଼୍ ବଡ଼୍ କୁକୁରା ମାନେ ଆସିକରି କିନି ସେଟାକେ ଡରେ ଡରେ କରି ଖାଇ ଦଉଥିସନ୍। ତ ଇନ ଆଲୁ ଚନା ଟିକେ ସିଝେଇ ଦେଇଥିସି ବନେଇ କରି, ଆରୁ ସିଝିଲା ପରେ ମୁଇଁ ତରକାରୀ ବନାମି ଆଏଜ୍। ଡେଲି ଡେଲି କାଣା ରାନ୍ଧମି ବୋଲିକରି ଗୁଟେ ଟେନସନ୍ ହେଇକିନି ସବୁବେଲେ ମରିଯିବ। କାଣା ବନାମି ଆଏଜ୍, କାଣା ବନାମି ଆଏଜ୍, କାଣା, ଇଟା ହିଁ ସବକର୍ ଗୁଟେ ଟେନସନ୍ ଥିସି। ତ ଇ ବଡ଼୍ ବଡ଼୍ କୁକୁରା ମାନେ ଯେନ୍ ବତରେ ହଇରାଣ କରି ଦଉଛନ୍ ଯେ ନାଇଁ କହନା ରେ ବୁଆ। ଆର୍ ଲୋକର୍ ଘରର୍ କୁକୁରା ମାନେ ଆସିକରି କିନି ଆମର୍ ଘରେ ଯେନ୍ ବତରେ ଛେଲ୍ ଛେଲା କରି ଦଉଛନ୍ ଯେ, ସେତେବେଲକେ ଲାଗ୍ସି ଯେ କିନି ଆମର୍ ଘରେ ବି କୁକୁରା ଥିତା ବେଲେ ଆମର୍ କୁକୁରା ଯେତା ସେ ଘରେ ଛେଲ୍ ଛେଲା କରେ ତାର୍ ବଦଲା ନେଇ ଯାଏତା ବାଗି ଲାଗ୍ସି। ତ ବସ୍ ସେଟା ଥିଲା କଥା। ଆରୁ ଇନ ଚନା ସିଝୁଥାଉ ଆରୁ ପାଏନ୍ ଟିକେ ବି ମୁଇଁ ଆନି ପକାସି। ଚାଲନ୍ ଟିକେ କଥା ହେଇଯିମା ଆରୁ। ଏନ୍ତା ତ ମୁଇଁ ବହୁତ କମ୍ କିନି ଲୋକର୍ କଥା କହେସିଁ। ଆର୍ ମତେ ଯିଏ କମେଣ୍ଟ କରସି, ମୁଇଁ ସେତି ହିଁ କହେସିଁ ବେଶୀ କରି ବଲ ତ, ଯେ ମତେ ଲୋକ୍ ଏନ୍ତା ହିଁ କହିଥିଲେ କାଏଁ କାଜେ ବୋଲେ ତାର୍ ରିପ୍ଲାଏ ଦେସିଁ ବଲ ତ। ତ ମତେ କିନି ଆଏଜ୍ ଜଣେ କମେଣ୍ଟ କରିଥିଲେ, ଆକ୍ଚୁଆଲି ବହୁତ ଭଲ୍ ଭଲ୍ ହିଁ କମେଣ୍ଟ କରସନ୍, ଆର୍ ତାକର୍ ନାଁ ହିଁ ସେନ ନାଇଁ ଦେଖାବାର୍, ତ ମୁଇଁ ନାଁ ନାଇଁ କହିପାରେ। ତ ଯେନ୍ତା କି ତମର ଘରର ଲୁକ୍ ଚେଞ୍ଜ କରିଦେଲ, ହେନ୍ତା ଦେବ୍କେ ବି ଘାଏ ଚେଞ୍ଜ କରିଦେତ କିନି ବୋଲିକରି। ତ ଦେଖ, ଘରକେ ଚେଞ୍ଜ କରବାଟା ମୋର୍ ହାତେ ଥିଲା, ତ ମୁଇଁ ଘରକେ ଚେଞ୍ଜ କରି ପାରଲି। ଲେକିନ୍ ଯେତେବେଲେ ଦେବ୍କେ ଚେଞ୍ଜ କରବାର୍ ଲାଗି ଗଲେ କିନି, ପହଲା ତ ତାକର୍ ମା ଆଙ୍ଗ୍ଠି ଉଠାବେ, ତାପରେ ତାକର୍ ବାପା ଆଙ୍ଗ୍ଠି ଉଠାବେ, ତାପରେ ପାଞ୍ଚ ଲୋକ୍ ଆଙ୍ଗ୍ଠି ଉଠାବେ। ହଦ୍ ତ ସେତେବେଲେ ହେଇଗଲା ଯେ ନିକେ, ଏତେ ସବୁ ହେଲା ଭିତରେ, ଯେତେ ଡୁବଲା ଭିତରେ କିଏ ଦେବ୍କେ ଗଲତ୍ ନାଇଁ କହି। ଯଦି ସେଥିର୍ ବିରୋଧ କନି ମୁଇଁ ବେଲେ କିନି ଲୋକ୍ ମତେ ହିଁ ଗଲତ୍ କହେଲେ। ମୁଇଁ କିନି କାହାର୍ ଭଲ୍ ଲାଗି ହଉ କି ଦେବ୍ର ବି ଭଲ୍ ଲାଗି ହଉ କି ଛୁଆ ପିଲାର ବି ଭଲ୍ ଲାଗି ହଉ, କାରଣ ଘର୍ ସଂସାର୍ ଆମର୍ ଏ, ତ ଆମର୍ ଅଧିକାର୍ ଅଛି ଯେ ଆମେ ଲଢ଼ମା ଝଗଡ଼ମା, ଆମେ କେନ୍ଟା ଠିକ୍, କେନ୍ଟା ଭୁଲ୍ ନାଇଁ କେଁ, ସେ ସବୁ ଜିନିଷ୍କେ ଆମେ ଇ କରିପାର୍ମା। ଲେକିନ୍ କିନି ଲୋକ୍ କିନି ମତେ କେବେ ସପୋର୍ଟ ନାଇଁ କରନ୍, ଆର୍ ସଭେ କିନି ଗଲତ୍ ଥିଲେ ବି, କାରଣ ଦେବ୍ କିନି ଗାଁର ପିଲା ଏ, ଘରର୍ ପିଲା ଏ, ଆମେ ତ ଅଲଗା ଘରୁ ଖଟି ଆଇଛୁଁ, ତ ଆମ୍କେ କିଏ ସପୋର୍ଟ ବି ନାଇଁ କରେ। ଆରୁ ହେଥିର୍ ଲାଗି ମୁଇଁ କିନି ଯେନ୍ତା ଅଛେ ଏନ୍ତା ଥେଇଦିଅ, ବହୁତ ଲଢ଼ି ଝଗଡ଼ା ହେଇଗଲାନ ବୋଲିକରି ଏବେ ତୁମ୍ ପରି ଥିସି। ଆର୍ ତୁମ୍ ପରି ଥିବାର୍ ଯୋଗୁ ବୋଲିକରି କିନି ବହୁତ କଥା ବହୁତ ଦୂର୍କେ ପଲେଇଗଲା। ମୁଇଁ ହର୍ ଜିନିଷ୍ରେ କିନି ଦେବ୍କେ ବେଲେ ଦବାମି, ଯଦି କିନି ଆମେ କାହାକେ ଦବାମୁ ବେଲେ ବି କିନି, ଆମର୍ ବରର୍ କଥା କହୁଛେଁ, ଆମର୍ ବରକେ ଯଦି ଆମେ ଦବାମୁ କି ଆମର୍ ଛୁଆ ପିଲାକେ ଦବାମୁ ବେଲେ କିନି ଆମେ ହିଁ ଗଲତ୍ ହେସୁଁ। ଆମର୍ ଛୁଆ ପିଲା ଯଦି ଗଲତ୍ ହେବେ କି ଆମର୍ ବର ଯଦି ଗଲତ୍ ହେବା, କାଲ୍କେ କିଛି ବି ଯଦି ସେମାନେ ନିନ୍ଦା ବଦନାମ୍ ଆନବେ କି କିଛି ବି ହେବା ନିକେ, ସେତେବେଲେ ବି ମେହେଜିର୍ ହିଁ, ମାନେ ସେ ଟୁକେଲ୍, ସେ ଭୁଆସେନ୍ର ହିଁ ଗଲତି ଥିସି। ସବୁ ଜିନିଷ୍ରେ କିନି ଟୁକେଲ୍କେ ହିଁ ଦୋଷ୍ ଦେସନ୍। କାରଣ ନାତି ନତରା ନିଜର୍ ଘରର୍, ପିଲା ନିଜର୍ ଘରର୍, ତ ଛୁଆମାନେ ସବୁ ନିଜର୍ କେନି, ଆମେ ଖାଲି ବସ୍ ଖାଲି ପରର୍ ପରପରା ହେଇକରି ରହିଥିସୁଁ। ଆର୍ କେବେ ବି ନିଜର୍ ନାଇଁ ହଉଁ, ଯେତେ ନିଜର୍ ଭାବଲେ ବି କେବେ ନିଜର୍ ନାଇଁ ହଉଁ ବାଗି। ତ ହେଥିର୍ ଲାଗି କିନି ମୁଇଁ ଆର୍ କିଛି ନାଇଁ କହେବାର୍ ନା। ଯେତେବେଲେ ଦେବ୍ କିନି ଡୁବାବେ, ମତେ ହିସାବ୍ କିତାବ୍ ନାଇଁ ଦେବେ, କିଛିଥିରେ କଥା ନାଇଁ କହେବେ, ତ ମୁଇଁ ବହୁତ୍ ଲଢ଼େଁ, ବହୁତ୍ କହେଁ ଯେ କିନି, ବାପା ମା ମାନଙ୍କର୍ ଭିତରର୍ କଥା ବି କହୁଛେଁ, ଯଦି ଛୁଆ ଗଲତ୍ ହେଲେ କିନି ବାପା ଆଙ୍ଗ୍ଠି ଉଠେଇ ଦେସି, ତୁଇ ତ ଘରେ ଅଛୁ, ତୁଇ କାଏଁ ଯେ ନାଇଁ ଜାନୁଛୁ, ତୋ ବାପା ଖାଲି ଘରେ ନାଇଁ ଥାଏ କେଁ କହ, ମା ଖାଲି ଘରେ ଥିସି। ଲେକିନ୍ ଦୁଇ ଲୋକର୍ କର୍ତ୍ତବ୍ୟ ଥିସି। ଯଦି ପଢ଼ାରେ କମ୍ ମାର୍କ ଆସ୍ଲା, ମା'କେ କହ, ଯଦି ଛୁଆ ବଦମାସି କଲା, ମା'କେ କହ, ଯଦି କିଛି କାଣା ହେଲା, ମା'କେ କହ, ହେଁ କି ନି? ତ ହେନ୍ତା ଆରୁ, ତ ହେଥିର୍ ଲାଗି ମୁଇଁ ଆରୁ କିଛି ବି ନାଇଁ କହେବାର୍ ନା। ତ ଥେଇଦିଅ, ସେ ସବୁ କଥାକେ ଛାଡ଼ନ୍, ମାର ଗୁଲି। ଆର୍ ଯାହାର୍ ବଦଲିବାର୍ ମନ୍ ହେଲେ ସେ ଲୋକ୍ ନିଜେ ନିଜେ ବଦଲିବେ। ଆରୁ ମୁଇଁ କାଣା କେ ଆର୍ ବଦଲାମି? ହେଟା ତ ମୋର୍ ପହେଲା ଛୁଆ ତ ନାଇଁ ସେ ଯେ ମୁଇଁ ଦୁଇ ଚଟକନ୍ ପିଟି ଦେମି, ଆରେ ହେଟା କରବୁ ନେ, ବଦମାସି ହ ନେ ବୋଲିକରି କହେମି ନି। ତ ବସ୍, ସେଟା ଥିଲା କଥା। ଛାଡ଼ ସେ ସବୁ କଥା। ଏ ଅଂଶିମା, ଗାଧିଆ ଧନ। ପାଏନ୍ ଟିକେ ନେସି, ଆରୁ ଆଲୁ ଚନା ତ ସିଝେଇ ଦେଇଛେ, ଆଛାନକେ ଗୁପଚୁପ୍ ବନାମି। ଖାଅ ପିଅ ଏସ୍ କର, କାଏଁ ଲୋକର୍ କଥା ଶୁଣୁଥିବ କହ। ବାକି ଲାଗୁଛେ ଚେଞ୍ଜ ହେଇପାରନ୍ ଏଥର, କାରଣ କାମ୍ ତ ଚିଆଁ ହେଲା ନା ବିଚରାକେ। ମତେ ବି ଗୁଲଗୁଲା ଲାଗ୍ସି। କାଲି ହିଁ କହୁଥିନି, 10 ବରଷ ହେଲା ତମେ କେବେ ଏନ୍ତା କାମ୍ ନାଇଁ କରିଥିଲ, ଆରୁ କେନ୍ତା ଲାଗୁଛେ? ଚିଆଁ ହେଲା ନା, ସତ୍ କଥା। ଲୋକର୍ ପଛେ ପଛେ ସାରବାରଟା ପଏସା ନାଇସେ ବୋଲିକରି। କେନ୍ତା ବୁଝି ପାରଲ ତ ଫେନି ବି। ହୋଇ ହୋଇ ବୋଲସନ୍। ଫିର୍ ବି ବାକି ମଝି ମଝି ଟିକେ ଟିକେ କିନି ଖୁଜଲି କରବାର୍ ଲୋକ୍ କିନି ଟିକେ ଖୁଜଲି କରସନ୍ ଏଖା। ଆର୍ ମୋର୍ ମୁଡ଼ିକେ କିରା ଚବାସନ୍। ନା, ମୁଇଁ କେତେ ଭଲ୍ ଲୋକଟେ। ସୋର୍ କରୁ କରୁକେ କରି ପକେଇଥିଲେ ମତେ ଫୋନ୍, ଆରୁ ତାପରେ ମାନେ 2 ମିନିଟ୍ କଥା ହେଲା ପରେ 3 ମିନିଟ୍ର ବେଲେ ଲାଗ୍ସି ଯେ କିନି କାଣା କଥା ହେମି ଗା, କାଣା କଥା ହେମି? ଲେକିନ୍ ଫୋନ୍ ରଖବାକେ ଇଚ୍ଛା ନାଇଁ ଥାଏ, ହେଁ, ଆରୁ ଫେର୍ କାଣା କଥା ହେମି, କାଣା କଥା ହେମି, ଏନ୍ତା ଫିଲ୍ ହେସି। ଆରୁ ସେଥି ଫେର୍ କିନି ଇଟା ମତେ କାଣା କାଣା କହୁଥିଲେ, ମୁଇଁ ନାକ୍ ଚଗେଇ ଚଗେଇ ଫେର୍ କଥା ହଉଥିନି, ସ୍ପିକର୍ ଦେଇଥିନି ବଲ ତ। ଆରୁ ଭିଡ଼ିଓ କଲ୍ ବି କରସନ୍ ଏବେ କିନି, ଦିନକ ଥରେ ଦୁଇଥର କଲ୍ କରି ହି ପକାସନ୍। ଆର୍ ଯେବେ ଗୁଏଲ୍ ଯଦି ଆମେ ଝଗଡ଼ା କର୍ମା କିନି ଫୋନ୍ ଥି, ବେଲେ ଘଣ୍ଟା ଘଣ୍ଟା ତ ଝଗଡ଼ା ନାଇଁ କରୁଁ, ଲୋକର୍ ଫୋନ୍ ଏ, ନିଜର୍ ଫୋନ୍ ତ ନାଇଁ ସେ। ତ ହେଥିର୍ ଲାଗି ଘଣ୍ଟା ଘଣ୍ଟା ନାଇଁ ଲଢ଼ୁଁ। ଯଦି ପଦେ ସେ ଆଡ଼ୁ କହେବେ କି ମୁଇଁ ପଦେ କହେମି ବେଲେ ଫୋନ୍ ପଚ୍ କରି କାଟି ଦେସୁଁ, 2-4 ଦିନ କଥା ନାଇଁ ହଉଁ। ତ ତାପରେ ଯେତେବେଲେ ଯାହାର ମୁଡ୍ ଥଣ୍ଡା ହେବା, ସେ ପହେଲା କଲ୍ କରି ପକାବା। ଆରୁ ଆମର୍ ଭିତରେ ହେଇଟା ମାନେ ଇ ରିଲେସନସିପ୍ ବହୁତ ଭଲ୍ ଅଛି, ଯାହା ବି କହେଲେ କହ, ମାନେ କଥା ହୁଅ ନାଇଁ, ତାପରେ ଝଗଡ଼ା ବି ହୁଏ ନାଇଁ, ନି କେଁ? ତ ଇଟା ନଉଛେଁ ମୁଇଁ ସବୁ ଶାଗ୍ ତୁନ୍ ବାହାର୍ କରିକିନା, ଆରୁ ରାନ୍ଧମି ଏବେକା ମିକ୍ସ ତରକାରୀ। ଚନା ଆଲୁ ଟିକେ ସିଝେଇ ଦେଇଥିନି। ତ ମିକ୍ସ ତରକାରୀ ରାନ୍ଧମି ପତରକୁବି ଦେଇକରି। ପତରକୁବି ହେନ୍ତା ବି ଆମର୍ ଘରେ ନାଇଁ ଖାଉଁ ବେଲେ ଚଲେ। ଏବେ ବାକି ଖାଏସୁଁ, ଘିନି ଆନ୍ଲାଟା ଯେ ନାଇଁ ଖାଇଲେ ଚଲେ କେଁ କହ? ତ ଇଟା ପତରକୁବି କିନି ମଙ୍ଗଳବାର ଦିନ ଆନିଥିନି, କେତିନି କେତେ ଦିନ ହେଲା ନା, ଜରିରେ ଗଣ୍ଠେ କରି ଯଦି ରଖବ ନି କେଁ, ବହୁତ ଦିନ ତକ୍ ଫ୍ରିଜରେ ଫ୍ରେଶ୍ ରହେସି। ତ ଇନ ମୁଇଁ ଗୁଟେ ଫାଲ୍ କାଟିମି ଆର୍ ଗୁଟେ ଫାଲ୍କେ ରଖି ଦେଇଥିମି କହ। ତ ଭାତ୍ ସିଆଡ଼େ ଇଟା ଭାତ୍ ହଉଥିଲା ବାଗି ଲାଗ୍ସି, ହେଁ, ଆରୁ ମୁଇଁ ଇଟା କୁବିକେ କାଟି ଦଉଛେଁ। ତ ପତରକୁବି, ଆଲୁ ଆର୍ ଚନା କରି ରାନ୍ଧମି। ଆଲୁ ଚନା ଦୁଇ ଲୋକ୍ ଖାଇବେ, ପତରକୁବିକୁ ବି ମୁଇଁ ଖାଏମି। ଆରୁ ହେନ୍ତା ହି ହେସି ଆମର୍ ଲାଇଫ୍ରେ ଭାଇ, ଯେନ୍ଟା କିନି ଆମେ ଯେବେ କେବେ ପସନ୍ଦ ବି ନାଇଁ କରିଥିମୁ ନାଇଁ, ଅଲଗା ଘରକେ ଗଲେ ଖାଏବାକେ ପଡ଼୍ସି। ଆରୁ ଯେନ୍ଟା କିନି ଆମେ କେବେ ଖାଉ ବି ନାଇଁ ଥିମୁ, ଛୁଆ ପିଲା ହେଲା ପରେ ଯାହା ଆମକେ ପସନ୍ଦ ଥିସି ସେଟା ଆମର୍ ଛୁଆମନକେ ଦେସୁଁ, ଆର୍ ଆମକେ ଯେନ୍ଟା ପସନ୍ଦ ନାଇଁ ଥାଏ ସେଟା ଆମେ ହିଁ ଖାଏସୁଁ। କେବେ କେବେ ଆପଣମାନେ ମାଛ୍ର ମୁଡ଼ିକେ ପସନ୍ଦ ନାଇଁ କରୁଥିବେ ମୋର୍ ବାଗି ଲୋକ୍, ଲେକିନ୍ ଛୁଆ ହେଲା ପରେ କିନି ଯେନ୍ ଖଣ୍ଡଟା ତମକେ ପସନ୍ଦ ଥିବା। ହେଇଥିବା ନି, ସେ ଛୁଆମାନକେ ପହେଲା ସେ ଖଣ୍ ଦେବ, ଆରୁ ନିଜେ ସେ ମୁଡ଼କି ଖାଏବ ନି। ତ ହେନ୍ତା ହେସି, ଆମର୍ ଘରେ ବି ହେନ୍ତା ହେସି, ସବକର୍ ଘରେ ହେନ୍ତା ହେସି। ଛୁଆ ଯେତେବେଲେ ହେଲା ପରେ କିନି ଛୁଆମାନକର୍ ପସନ୍ଦକେ ହିଁ ଆଗେ ଦେଖାଯାଏସି, ଆର୍ ପଛେ ଯାଇକରି ଆମେ ଆମର୍ ପସନ୍ଦକେ ଦେଖସୁଁ। କାରଣ ଆମେ କିନି ସେ ଦୁକାନରୁ ଖାଲି ଖଣ୍ ଖଣ୍ ମାଛ୍ ଥୋଡ଼ି ଆନସୁଁ ବୋଲଛ, ଆର୍ ରଖିଦେଇଥିଲେ ବି ସେ ଖଣ୍ ମାଛ୍କେ ହିଁ ରଖିଦେଇଥିସୁଁ ଛୁଆମାନକର୍ ଲାଗି। କାରଣ ମା ମାନକର୍ ମନ୍ ହିଁ ଏନ୍ତା ଥିସି ସାୟଦ୍, ମତେ ଲାଗ୍ସି ବଲ ତ, ଯେ ଯାହା ବି ଆମେ ନାଇଁ ପଛେ ଖାଉଁ, ଆମେ ଛୁଆମାନକେ ଦେସୁଁ, ସେମାନେ ଖାଇବେ। ନି କେଁ, ସବୁ ମା ମାନକର୍ ହିଁ ମନ୍ ହେନ୍ତା ଥିସି। ଆରୁ ମୁଇଁ ଯେବେ ବି ଯାଣା ବି ବନାସି, ସେମାନକେ ଯାଣା ପସନ୍ଦ, ସେ ଜିନିଷଟା ସେମାନକର୍ ଲାଗି ରଖାଯାଏସି, ଆର୍ ଯେନ୍ଟା ସେମାନକେ ପସନ୍ଦ ନାଇଁ, ଆର୍ ସେ ଜାଗା ମତେ ବି ପସନ୍ଦ ନାଇଁ ଥାଏ, ଫିର୍ ବି ମୁଇଁ ଖାଏସି। ତ ପତର୍ କୁବିକେ ମସ୍ତ ପୁରା କାଟିଦେନି, ଆଲୁ ଚନା ତ ସିଝା ହେଇଛେ, ଭାତ୍ ଦୁରା ରାନ୍ଧମି, ପଖାଲ୍ କରମି ବୋଲିଥିନି, ଫିର୍ ଭାବଲି ଯେ ଭାତ୍ ହିଁ କରମି ବୋଲିକରି। ଆରୁ ପଖାଲ୍ କଲେ ଫିର୍ ବଚିଗଲେ ରାଏତ୍କେ ଖାଇ ତ ହେବାନି କେଁ? ତ ହେଥିର୍ ଲାଗି ଭାତ୍ କରମି। ଆରୁ ଇନ ଇଟା ସବୁ ତୁନ୍ ଶାଗ୍ ମାନକେ ଧୁଇ ପକେଇଥିନା, ପତର୍ କୁବିକେ ବି ଘାଏ ଧୁଇ ପକାମି। ଇନ ଚନା ଦେଖୁଛ କିନି ସିଝେଇ ଦେଇଥିନି ବେଲକେ, ଆରୁ ସବୁ ଚନା ଆଲୁକେ ବନେ ଟିକେ ସିଝେଇ ଦେଇଛେଁ ବଲ ତ ଆଏଜ୍ ଆଲୁ ଚନା। ମୁଇଁ ବନାମି ଗୁପଚୁପ୍ ସନ୍ଧ୍ୟାକେ, ହେଥିର୍ ଲାଗି। ବହୁତ ଦିନ ହେଲା ନା ଗୁପଚୁପ୍ ନା ଖାଏବାର୍, ଆରୁ ମୁଇଁ ବାହାରୁ କେବେ ବି ଗୁପଚୁପ୍ ଆନି ମଙ୍ଗେଇ କରି ନାଇଁ ଖାଏଁ। ମତେ ନାଇଁ ପୁଷାଏ ଭାଇ, ମୁଇଁ ତ ଖାଏସି ହେତ୍କି ଟିନେ। ତମେ ମାନେ ଆର୍ ଗୁଟେ ମୋର୍ ଭ୍ଲଗ୍ ଦେଖବ, ମୁଇଁ କେତେଟା ଗୁପଚୁପ୍ ଖାଏସି। ଆର୍ ମତେ ଗୁଟେ ଯୁଡ଼େ ଗୁପଚୁପ୍କେ ନାଇଁ ଭଲ୍ ଲାଗେ, ମତେ କିନି ପେଟ୍ ଭର୍ତି ନାଇଁ, ମତେ ମନ୍ ଭର୍ତି ଖାଇଲେ ଯାଇକରି ଭଲ୍ ଲାଗ୍ସି। ଆର୍ ମୋର୍ ହାତର୍ଟା ମୁଇଁ ପୁରା ଚୁମେଶ୍ୱରୀ ବନାସି, ଆରୁ ମତେ ଭଲ୍ ଲାଗ୍ସି ମୋର୍ ହାତର୍ଟା। ଯାହାକେ ଭଲ୍ ଲାଗଲେ ଲାଗୁ, ନାଇଁ ଲାଗଲେ ନାଇଁ ଲାଗୁ, ଲେକିନ୍ ମତେ ଲାଗ୍ସି। ଆର୍ ହେନ୍ତା କିଏ ତ ଆଏଜ୍ ତକ୍ ନାଇଁ କହେବାର୍ ଯେ ତୋର୍ ହାତର୍ ବନାଲା ଗୁପଚୁପ୍ ମତେ ଭଲ୍ ନାଇଁ ଲାଗେ ବୋଲିକରି। ତ ଆପଣମାନେ ଯଦି କେବେ ଆମର୍ ଘରକେ ଆସବେ, ମୁଇଁ ଗୁପଚୁପ୍ ବନେଇକି ଜରୁର୍ ସେ ଖୁଆମି, ଲେକିନ୍ ଆଗରୁ ଆଗରୁ କହିକରି ଆସବାର୍ ଅଛେ। ହେଁ, ତ ମୁଇଁ ପଛେ ଫେର୍ ଆଗରୁ ଆଗରୁ କହେଲେ ତ ଫେର୍ ଆଲୁ ଚନା ସିଝେଇ କରି ବନାମି ନି କେଁ। ତ ଇନ ତାପରେ ଆଲୁକେ ଚନାକେ ମୁଇଁ କିନି ଗଞ୍ଜରେ ସିଝେଇ ଦେଇଥିନି ବଲ ତ, ପ୍ରେସର୍ କୁକର୍ରେ ନାଇଁ ସିଝାଇ। ପ୍ରେସର୍ କୁକର୍ରେ ସିଝାଇଲେ କାଣା ହେସି, ଚନାର ଚୁପା ହିଟି ଯାଏସି, ଆଲୁଟା ଫାଟି ଯାଏସି, ତରକାରୀଟା ବିଲକୁଲ୍ ସ୍ୱାଦ୍ ନାଇଁ ଲାଗେ। ତ ଯେନ୍ ଜିନିଷଟା ଯେନ୍ଥିର୍ ଲାଗି ଭଲ୍, ସେ ଜିନିଷଟା କର୍ମା। ତ ଏନ ଚନା ଦୁରା ମାଗୁଛେ ଆୟୁ, ତାପରେ ତାହାକେ ଚନା ଦୁରା ଦେଇଦେନି। ଆରୁ କାଣା ଗୁଟେ କାମ୍ ବର୍ଗିଲେ କାଣା କରସି ରେ ମୋର୍ ପିଲା ବଲିକରି ତାକେ ମୁଇଁ ଫେର୍ ପଦେ କହେନି, କାଣା କରୁଛୁ ଇଟା, କାଣା କବାର୍ ବର୍ଗିନି ତତେ ଯେ ବଲିକରି। ତାପରେ ଇନ ଶାଗ୍କେ କିନି ମୁଇଁ ଧୁଇ ନେସି। ଆରୁ ଶାଗ୍କେ ଧୁଇ କରି ଇଟାକେ ରଖିଦେସି। ଦେଖୁଛ କିନି, ଶାଗ୍କେ ଧୁଇ କରି ଆନ୍ଲି, ରଖିଦେମି। ଆରୁ ପାଏନ୍ ନିଜ୍ରିବାର୍ ଲାଗି ଛାଡ଼ିଦେନି। ପତର୍ କୁବି କିନି ସୁଲା ବି କରସନ୍ ପରେ, ଆର୍ ସେ ସୁଲାକେ କିନି ରାନ୍ଧିଲେ ଭଲ୍ ଲାଗ୍ସି ବୋଲିକରି କହେସନ୍। ପତର୍ କୁବି ସୁଲା, ତାପରେ ଫୁଲ୍ କୁବି ପତର୍କେ ସୁଲା, ଫୁଲ୍ କୁବି ସୁଲା ତ ଆମେ ବି ଖାଇଛୁଁ, ଆପଣମାନେ କେବେ ଖାଇଛନ୍? ସେଟା କିନି ପୁରା ରାନ୍ଧି ଜାନ୍ବ ବେଲେ କିନି ସେ ଯେନ୍ ଅଲୁଆ ଝୁରି ନାଇଁ କେଁ, ତାର୍ ବାଗି ଟେଷ୍ଟ ଆଏସି। ଆମେ କିନି ଯେତେବେଲେ ବେପାର୍ ନାଇଁ କରୁଥିଲେ, ବରସ୍ ଗୁଟେ ଭିତରେ କିନି ଆମେ କୁବି ମନକେ ଶସ୍ତା ହେଲେ ସୁଲା କରୁଁ। ସେତେବେଲେ 5 ଟଙ୍କା କେଜି ହଉଥିଲା। ଏବେ ତ 5 ଟଙ୍କା କେଜି, 2 ଟଙ୍କା ଭେଜା କେଜି, 2 ଟଙ୍କା, 5 ଟଙ୍କା କୁବି କେଜି, ଇ ସବୁ ଜିନିଷ୍ ତ କେବେ ସପନରେ ବି ନାଇଁ। 20 ଟଙ୍କାରୁ କିନି ଉପରକେ, 10 ଟଙ୍କାରୁ କିନି ସେ ଆଡ଼କେ କେବେ ବି ନାଇଁ ଯିବାର୍ ନା, ନାଇଁ କେଁ? ଟଙ୍କାଟେ 2 ଟଙ୍କା ଭେଜା କେଜି ହଉଥିଲା। ଆରୁ 10 ଟଙ୍କା ଦେବା ବେଲେ ପୁରା ଭୁଗଲା ଭୁଗଲା, ମାନେ ଟୁପଲା ଟୁପଲା ଦଉଥିଲେ ନି, ଭୁଗା ଭୁଗା ଟୁପା ଟୁପା। ତ ଏବେ ଆର୍ ସେଟା ମାନେ ଥୋଡ଼ି ଅଛେ, ତାହେଲେ ସେଟା ମାନେ ଆର୍ ନାଇଁ ମିଲବାର୍ ନା। ତ ଶସ୍ତାର ଦିନ୍ ଗଲା। ଆର୍ ଆମେ ଯେତେବେଲେ ଆୟୁ ଅଂଶିକା ଏଡ଼ିକି ଏଡ଼ିକି ଥିନୁ କିନି, କେତେ ଜିନିଷ୍ ଶସ୍ତାରେ ମିଲୁଥିଲା। ଏବେ କିନି 20 ଟଙ୍କାରେ କିନି ଚନା ଚରପଟି ବି ନାଇଁ ମିଲେ, ଜାନିଛ। ଆର୍ ଆମର୍ ଛୁଆମାନେ ଯେତେବେଲେ ଆମର୍ ଏଜ୍କେ ହେବେ ନାଇଁ କେଁ, ସେତେବେଲେକେ ତ ସାୟଦ୍ 100 ଟଙ୍କା ଚନା ଚରପଟି ହେଇଥିବା। ଆରୁ ଚାଟ୍ ତ 150 ଟଙ୍କା ହେଇଥିବା, ଆର୍ ଦୋସା କିନି ନାଇଁ ହେଲେ ବି 200-250 ଟଙ୍କା ହେବା ବାଗି ଲାଗୁଛେ। ଯେନ୍ ବତରେ ସବୁଥିରେ ମେହେଙ୍ଗାଇ ବଢୁଛେ ନି କେଁ, ଦେଖୁଛେ ଆମର୍ ଅଂଶିକା ଫେର୍ ମାଗି ଆସ୍ଲା। ଛୁଆମାନେ ଯେବେ ଚନା ରନ୍ଧା ହେଲେ ଏନ୍ତା ହିଁ କରସନ୍। ଆଜି କିନି ବିଲକୁଲ ଛୋଟା ଭ୍ଲଗ୍ଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଆରୁ ମୁଇଁ ବେଶୀ କିଛି ଆଜି ସେୟାର ନାଇଁ କରବାର୍। ମନ୍ ଯେଦିନ ଖରାପ ଥିସି କିନି ସେଦିନ ଭଲ୍ ନାଇଁ ଲାଗେ। ଆର୍ ମନ୍ ଆଏଜ୍ ଇ 2-4 ଦିନ ହେଲା ମୋର୍ ମନ୍ ବହୁତ ଖରାପ ଅଛେ। କେନ୍ଥିର୍ ଲାଗି ଖରାପ ଅଛେ ସେ ସବୁ ଜିନିଷ୍ ତ ଆର୍ ନାଇଁ କହେନା, କାଁଟାକେ କହେମି କାଏଁ ଯେ ଖରାପ ଅଛେ ବୋଲି। ଲେକିନ୍ ଖରାପ ଅଛେ, ମତେ ଭଲ୍ ବିଲକୁଲ ନାଇଁ ଲାଗବାର୍। ଲେକିନ୍ ହସୁଛେଁ, ଖେଲୁଛେଁ, କଥା ହଉଛେଁ। ଇଟା ତ ଗୁଟେ ଜିନିଷ୍ ଥିସି ଯେ ମୋର୍ ଲାଇଫ୍ରେ କିନି ମୁଇଁ ଯେତେ ପ୍ରୋବ୍ଲେମ୍ ଭିତରେ ଥିଲେ ବି କିନି ହସୁଥିସି, ଖେଲୁଥିସି, ଆରୁ ସବୁବେଲେ ହସି ମଜାକ୍ ହଉଥିସି। ତ ସେଥିର୍ ଲାଗି କିନି କିଛି ଲୋକକେ ବହୁତ୍ଟେ ଖରାପ ଲାଗ୍ସି ବୋଲ ତ, ମୋର୍ ଚରିତ୍ର ଖରାପ ଲାଗ୍ସି। କାଏଁଥିର୍ ଲାଗି ଯେ ମୁଇଁ ନାଇଁ ଜାନେ, କାରଣ ମତେ ତ ମୋର୍ ଭିତରେ କିଛି ଖରାପ ବି ନାଇଁ ଦିଶେ, ବସ୍ ଖାଲି ଲୋକକେ ହିଁ ଦିଶସି। ତ ଇନ କିନି ରଖିଦେଲି ଅଧା ଭାଗକେ, ନାଇଁହେଲେ ସବୁକେ ଫେର୍ କେତେବେଲେ ସୁରେ ସୁରେ ରାନ୍ଧି ବି ଦେମି, ମୋର୍ ବାଗି ପାସ୍ରୁ ଲୋକର୍ କାଏଁ ବିଶ୍ୱାସ ଏ। ତାପରେ ଇନ କିନି ମୋର୍ ଡ୍ରେସ୍ ପିନ୍ଧାକେ ନେଇକରି ବହୁତ୍ଟେ କମେଣ୍ଟ କରସନ୍ ଲୋକମାନେ ବୋଲ ତ, ଅନଲାଇନ୍ ଅଫଲାଇନ୍ ସବୁବେଲେ ଖାଲି। ତ ମୁଇଁ ଡ୍ରେସ୍ ଯେନ୍ ପିନ୍ଧସି କିନି, କାଣା ଖରାପ ବି ଥିସି ମୋର୍ ଡ୍ରେସ୍ରେ କିନି, ମତେ ଜରୁର୍ ସେ କହେବେ, କମେଣ୍ଟରେ କହେବେ ଯେ ଡ୍ରେସ୍ କେନ୍ତା ଡ୍ରେସ୍ ପିନ୍ଧବାର୍ କଥା ଆର୍ କେନ୍ତା ଡ୍ରେସ୍ ନାଇଁ ପିନ୍ଧବାର୍ କଥା। ତ ଇନ ଦେଖୁଛନ୍ ତ, କୁବିକେ ଯେତେବେଲେ ଦେବ ନିକେ ତାପରେ ପାଏନ୍ ପଝରିସି ଯେ କହନି। ଆରୁ ମୁଇଁ ସବୁକେ କିନି ଏଖା ସାଙ୍ଗେ ଦେଇଦେଇଛେଁ, ମୋର୍ ପାଖେ ଟାଇମ୍ ନାଇଁ ଥିଲା ବହୁତ। ଆଜ୍ କିନି ବହୁତ ଅଲସେ ଅଲସେ କରି ରାନ୍ଧନି। ମତେ ରାନ୍ଧବାକେ ଇଚ୍ଛା ବି ନାଇଁ ଲାଗୁଥିଲା କି ଭିଡ଼ିଓ କରବାକେ ବି ଇଚ୍ଛା ନାଇଁ ଲାଗୁଥିଲା, ଫିର୍ ବି ମୁଇଁ ଭିଡ଼ିଓ ଟିକେ କନି। ଆରୁ ବହୁତ ଅଲସେ ଅଲସେ କରି ରାନ୍ଧନି ବଲେ ତ ମତେ ପୁରା ଏନ୍ତା ଲାଗୁଥିଲା ଯେ କିନି ମୁଇଁ ଆଜ୍ ନାଇଁ ରାନ୍ଧତି, ଦିନେ ବେଲେ କିନି ବସିକରି ଖାଏତି ଏନ୍ତା। ଆଗେ ତ ଆମର୍ ଗାଁକେ ବି ଛନ୍ ଛନ୍କେ ଯାଉଥିନି ବେଲକେ କମ୍ ସେ କମ୍ ନାଇଁ କେଁ ସେନ ବସିକରି ଖାଉଥିଲି। ଆର୍ ମୁଇଁ ଏଥର କିନି ଆମର୍ ଗାଁ ଗଲେ କିଛି କାମ୍ ନାଇଁ କରେ, ବସିଥିମି ଆର୍ କିନି ଅର୍ଡ଼ର୍ ଚଲାମି ଖାଲି। ଆଉ ମଝିଆ ମା ସବୁ କରିଦେସି ନା ବଲେ ତ, ଲେକିନ୍ ଫିର୍ ବି ଟିକେ ମତେ ଇଟା ଲାଗ୍ସି। ଆରୁ ହେନ୍ତା ବି ମକେ କିଛି କାମ୍ ବି ନାଇଁ କରାହନ୍, ବାକି ଭିଡ଼ିଓ ଟିକେ କରସି ବେଲକେ ତୁନ୍ ଶାଗ୍ ଟିକେ ରାନ୍ଧସି ଆରୁ ତ ବସ୍ ସେଟା ଥିଲା କଥା। ତ ଇଥର କିନି ଯିମି ବେଲେ ବସ୍ ଖାଲି ବସିଥିମି ଆର୍ ଖାଇମି, କିଛି ତୁନ୍ ଶାଗ୍ ବି ନି ରାନ୍ଧେ। ଆରୁ ଝୁନୁକେ ଆମ ସାନ୍ଲି ମାକେ ମଝିଆ ମା ତୁନ୍ ରାନ୍ଧି ଯା ବେଲେ ବି କିନି ମୁଇଁ ନି ରାନ୍ଧେ, ମୁଇଁ ଏଖଲା ହେଇ ମୁଇଁ ବସିଥିମି ଆର୍ ଖାଲି ଖାଏମି। ତ ଇନ ତାପରେ କିନି ଶାଗ୍ ଏନା ଦେଇଦେନି, ତାପରେ ଟିକେ ବାଗି ପାଏନ୍ ଦେମି। ପାଏନ୍ ଦେଲେ ପତର୍ କୁବି ଶାଗ୍ ହେନ୍ତା ବି ଭଲ୍ ନାଇଁ ଲାଗେ। ଇଟା କିନି ସିଝେଇ କରି ଖାଇଲେ ପରଝି କରି ନିକେ ଭଲ୍ ଲାଗ୍ସି। ପତର୍ କୁବିକେ ମୁଇଁ ଇ ବର୍ଷ ଦିନେ ବି ନାଇଁ ଖାଏବାର୍, ତ ଆସ୍ବାର୍ ବର୍ଷ ବଲସି ଆର୍ କେବେ ଗୁଟେ ବନାମି। ତ ଇନ କିନି ଯେନ୍ ମସାଲା ପାଉଡରଟା ମୁଇଁ ବନେଇଥିଲି ନିକେ ବହୁତ ଭଲ୍ ଟେଷ୍ଟ, ବହୁତ ଭଲ୍ ବାସ୍ନା ଦେସି, ବାସ୍ନାରୁ ହିଁ ଟେଷ୍ଟ ହେ କିନି। ତ ହେଟା ପକେଇଦେଲି, ତାପରେ ଟିକେ ବାଗି କାଢ଼ି କରି ଖାଇ ପକାଲି। ଭିଡ଼ିଓକେ ଇନ ଏଣ୍ଡ କରିଦେଲି। ବାଏ।